ଜୁହାର, ଫେର୍ ଥରେ ଆପଣମାନଙ୍କୁ ମୋର୍ ଚ୍ୟାନେଲ୍କେ ସ୍ୱାଗତ କରୁଛେଁ। ଏଇଟା ହେଲା ପାର୍ଟ 2। ଦେଖୁନ୍ ଇ କ୍ୱାର୍ଟରର ହାଲତ। ଇ କ୍ୱାର୍ଟର ଦିନେ ଆମେ ପାଠ୍ ପଢ଼ିଥିନୁ, ହେଲେ ମୁଇଁ ପଢ଼ିଥିନି ଇନ ଏକ କ୍ଲାସ୍। ସେତେବେଲେ ଆଜବେଷ୍ଟର ଥିଲା, ଏବେ ତ ଆଜବେଷ୍ଟର ନି, ସ୍ଲାବ୍ ହେଇଗଲାନ, ଫେର୍ ବି ନାଇଁ ପଢ଼ବାନ ଛୁଆମାନେ। କାଏଁଥିର୍ ଲାଗି ବୋଲେ ପଛଆଡ଼େ ନୂଆ ସ୍କୁଲ୍ ମାନେ ବନିଗଲାନ। ଦେଖୁନ୍ ଛୁଆମାନେ କେତେ ବଢ଼ିଆ ଏନ୍ଜୟ କରୁଛନ୍। ଆଉ ଇ ଜାଗାରେ ଜାତୀୟ ପତାକା ଉତ୍ତୋଳନ ହେସି ଜାନୁଆରୀ 26, ଅଗଷ୍ଟ 15ରେ। ଇମାନେ ବଢ଼ିଆ ଖେଲୁଛନ୍। ତ ସାର୍ ମ୍ୟାଡ଼ାମ୍ ଇଟା ଡାକଲେ କି ଚାଲ ଖାଏବ, ରେଡ଼ି ହେଇଗଲାନ ବଏଲାକେ। ଦେଖୁନ୍ ଇଟା ବସି ପକେଇଛନ୍, ଜାଗା ବି ନାଇନ, ତ ଆମେ ନି ଖାଏବା। ତ ଦେଖୁନ୍ ପୁରୀ ଆଉ ତରକାରୀ ହେଇଛେ। ଆଉ ଗାଁରେ ଯେନ୍ ପୁରୀ ତରକାରୀ, ଖିରି ହଉ, ପାଇସ୍ ହଉ, ଯାହା ବି ହଉ, ଯେନ୍ କରି କରି ଦେସନ୍ ଗୁଟେ ମଜା ଅଲଗା। ଦେଖୁନ୍ ତାପରେ ମୁଇଁ ପଲେଇ ଆସିଛେଁ ପଛଆଡ଼େ। ଦେଖୁନ୍ ନଲ୍ ଅଛେ, ମୁଇଁ ପଲେଇ ଆଏସି ପଛଆଡ଼େ। ତ ଦେଖୁନ୍ ପଛଆଡ଼େ କଦଲୀ ଗଛ୍ ଜଗା ହେଇଛେ, ଅମୃତମଡ଼ା ଗଛ୍। ଦେଖୁନ୍ କଦଲୀ ପୁରା ଗୁଟେ ଘେଡ଼୍ ଫଲିଛେ, ତ କଦଲୀ ଗଛ୍କେ ଟେକା ଦିଆ ହେଇଛେ, ଇଟା ଢୁଲି ଢୁଲା ନାଇଁ ଯିବା ବୋଲିକରି। ତାପରେ ଦେଖୁନ୍ ଇଟା ଅମୃତମଡ଼ା ବି ଫଲିଛେ। ତାପରେ ମତେ ଡାକଲେ ମ୍ୟାଡ଼ାମ୍, ବଏଲେ ଇଟା ବସି ଆଇନି, ବାକି ମତେ ଖଲି ନାଇଁ ଦେଇଥାଇ ଯେ ମତେ ପୁରୀ ବି ନାଇଁ ଦେଇ, ଇଟା ପରେ ତରକାରୀ ଦେଲେ। ତ ମୋର୍ ବହେନ୍ ମତେ ଦେଇଦେଲା ପୁରୀଟେ। ତ ମୁଇଁ ପୁରୀ ଆଉ ତରକାରୀ ଖାଇ ଖୁଆ ଦେମି। ଖାଇ ଖୁଆ ଦେଲା ପରେ ଫେର୍ ଆମେ ଫାଇନାଲି ପଲେଇ ଆସ୍ଲା ବେଲେ ଦାଦା ଏକା ପଠେଇ ଦେସନ୍ ଆମକୁ ପ୍ରସାଦ, ଯେନ୍ଟା କି ବୁନ୍ଦି ଆଉ ସେଓ। ଦେଖୁନ୍, ଇଟା ମୋର୍ ଭାଞ୍ଜି ଆନି ଦଉଛେ, ମୋର୍ ଅଙ୍କିତା ଇଟା। ଚିନୁକେ ଦେଖୁନ୍ ଠିଆ ହେଇଛେ। ତ ଇଟା ନେଇକରି ଆମେ ଘର୍ ପଲେଇ ଯିମୁ। ଦେଖୁନ୍, ମୋର୍ ଗାଡ଼ିଟା ସିଆଡ଼େ ଅଛେ। ତ ଆମେ ଗାଡ଼ି ନେଇକେ ଇଟା ଆସୁଛୁଁ। ଘର୍ ଗଲା ପରେ ଆମେ ଫିର୍ ଯିମୁ ମୋର୍ ମାମୁଁ ଘରକେ ଭୁଜି ଖାଇ। ହେଥିର୍ ଲାଗି ବୋଲେ ମୋର୍ ଭାଞ୍ଜିର ପିନ୍ଧାନି ଅଛେ ଆଜି। ଡିକି ଖୁଲୁଛେଁ, ଇଟା ରଖମୁ ସାମାନ, ଘର୍ ପଲାମୁ। ଘର୍ ପଲେଇ ଆସିକରି ଫେର୍ ଆମେ ବାହାରି ଗନୁ ମୋର୍ ମାମୁଁ ଘର୍ ଯିବା ଲାଗି। ଦେଖୁନ୍, ଇଟା ଆଇସ୍କ୍ରିମ୍ ଠେଲାଟେ ଅଛେ। ଆଉ ତାପରେ ଇଟା ଟେଣ୍ଟ ଗଡ଼ା ହେଇଛେ, ଇଟା ହେଲା ମୋର୍ ମାମୁଁ ଘର୍, ଯେନେ କି ଆଜି ମୋର୍ ଭାଞ୍ଜିକେ ପିନ୍ଧାନି କରି ଆସୁଛନ୍। ତ ଆମେ ଗଲା ବେଲ୍ ତକ୍ ପିନ୍ଧାନି ସରି ସୁରା ଯାଇଥିଲାନ, ବାକି ସେ ଗାଁର୍ ଲୋକ୍ ନାଇଁ ଆସିଥି। ତ ଆଗ ଆମକୁ ଭୁଜି ଦେଇଦେଲେ, କାଏଁଥିର୍ ଲାଗି ବୋଲେ ଆମେ ଭୁକେ ଛଟପଟେ ନାଇଁ ହେଇଯାଉଁ, ହେଥିର୍ ଲାଗି। ସେ ଗାଁର୍ ଲୋକ୍ ଆସବେ, ନଚା ଡେଗା କରବେ ଆର୍ ଖାଇବେ ବୋଲି ଆମକୁ ଦେଇଦେଲେ। ଦେଖୁନ୍ ମାଂସ, ଦାଏଲ୍ ଆଉ ଖଟା। ମୋର୍ ଚିନୁକେ ଦାଏଲ୍ ସାନି ଦେଇଥିନି ବୋଲେ ସେ କହେଲା, ମୁଇଁ ନାଇଁ ଖାଏ, ମୁଇଁ ସାଧା ଭାତ୍ ଖାଏମି। ତ ଠିକ୍ ଅଛେ ବଇନି। ଦେଖୁନ୍ ଏଇଟା ମିର୍ଚା ଗଛରେ ନଲି, ପଏସା, ସଫଲ୍ ଆଉ ଭାଙ୍ଗ୍ ବି ଅଛେ, ଯେନ୍ ବରଘରିଆ ଘରର୍ କାହାକେ ଗୁଟେ ମୋର୍ ମାମୁଁ ଟୁକେଲ୍ ଦେବା। ମାନକର୍ ଆଡ଼େ ଦେସନ୍ ବଏଲେ ମତେ କମେଣ୍ଟରେ କହେବେ। ଦେଖୁନ୍, ତାପରେ ଏଇଟା ଆସିଗଲେ ପିଲାମାନେ, ଯେନ୍ଟା କି ନଚ ଡେଗା କରି କରି ଆସୁଛନ୍ ପିଲା ଘରେ, ବଜା ଆନିଥିଲେ ତ ହେଥିର୍ ଲାଗି ଏକା ସେମାନେ ବହୁତ ଲେଟ୍ରେ ବି ଆସିଛନ୍। ଆଉ ଇମାନେ ଲେଟ୍ରେ ଏକା ଖାଏବେ। ଟାଇମ୍ ଇହାଦେ ହେଇଯାଉଛେ ପୁରା 3:30 ହେଇଗଲାନ, 4 ବଜେ ପାଖାପାଖି ହେଇଗଲାନ। ନାଚୁଛନ୍।